ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଫ୍ରେଣ୍ଡସ୍ ମାନେ, ଆମେ ଇଟା ଯାଇଥିଲୁ ଅଫିସ୍‌ର ପିକନିକ୍। ଅଫିସ୍ ବାଲେ ଇଟା ସବୁ ଫ୍ୟାମିଲି ପିକନିକ୍ ଯାଇଥିଲୁ। ଇଟା ହେଲା କେନ୍ ଜାଗା କି ଇଟା ହୋ? ମୁରଲୀଜୋର। ଇଟା ହେଲା ମୁରଲୀଜୋର। ମୁରଲୀଜୋର ଇଟା ଦେଖୁନ୍, ଇଟା ଲେଡ଼ିସ୍ ମାନକର୍ ଏଥିନେ କିଛି କାମ୍ ନାଇଁ, ସେମାନେ ଏନ୍ଜୟ କରବେ ଆଉ ଜେଣ୍ଟସ୍ ମାନେ ରନ୍ଧାବଢ଼ା କରବେ, ସବୁ ତାକର୍ ଦାୟିତ୍ୱ ସେଟା। ଗୁଟେ ଦିନ୍ ପୁରା ରେଷ୍ଟ। ଦେଖୁନ୍, ସେମାନେ ରନ୍ଧାବଢ଼ା ସବୁ କରିଥିଲେ ମିଶିକରି, ଲେଡ଼ିସ୍ ମାନଙ୍କୁ ପୁରା ରେଷ୍ଟ। ବହୁତ ମଜା ଲାଗଲା ଫ୍ରେଣ୍ଡସ୍ ମାନେ। ସବୁ ଲୋକ୍ ମିଶିକରି, ନଅଟା ଫ୍ୟାମିଲି ମିଶିକରି ଯାଇଥିଲୁ। ହଁ, କହ। ହସି ମଜାକ୍ ଚାଲିଛେ ଇଟା। ଦେଖୁନ୍, ବଢ଼ିଆ ଜାଗାଟେ, ପାନି ଏନ୍ତା ଯାଉଛେ ତଲେ। ଜୋର୍ ଏଇଟା ମୁରଲୀଜୋର୍ ବୋଲସନ୍। ଦେଖୁନ୍, ବଢ଼ିଆ ହେଇଛେ। ଫଟୋ ଉଠେଇ ଦେଇଥିଲି ପାଏନ୍ ଭିତର୍ କିରା। ଦେଖୁନ୍, ଟିକେ ଟିକେ ପାଏନ୍ ଯାଉଛେ ଜୋର୍ ନେଟା। ଜେଣ୍ଟସ୍ ମାନେ ସିଆଡ଼େ କାମ୍ କରୁଛନ୍ ଆଉ ଲେଡ଼ିସ୍ ମାନେ ଫଟୋ ଘିଚା।